ତ hello friends, welcome to my new vlog. चल झूठा। ତ ଇଟା ନୂଆ ବ୍ଲଗ୍ ନୁହେଁ ସେ, ଜୁନ୍ହା ବ୍ଲଗ୍। अभी मजा आएगा ना भिड़ू। ତ ମୁଇଁ ପହେଲା ଫିର୍ ଅପଲୋଡ୍ କରିଥିନି। ତ କାଁ ହେଲା ଯେ କି ଗୁଟେ ଟୋନ୍ ବାରମ୍ବାର ବାରମ୍ବାର ମୁଇଁ ଦେସି, ତ ତୁମେମାନେ ବି ଜାନିଥିବ କେନ୍ ଟୋନ୍ ଯେ। ତ କାଁ ହେଲା ଯେ କପିରାଇଟ୍ ପଡ଼ିଗଲା ଇ ଭିଡ଼ିଓରେ, ମୁଇଁ ଜାନି ନି ପାରବାର୍। ତ ସେ ଟୋନ୍‌କେ ହଟେଇ କରି ଅଲଗା ଟୋନ୍‌ଟେ ମୁଇଁ ବସେଇଛେଁ, ଆଉ ଫିର୍ ଦୁବାରା ଅପଲୋଡ୍ କରିଛେଁ। ତ ଫ୍ରେଣ୍ଡସ୍, ଯେନ୍ ମାନେ ନି ଦେଖବାର୍ ତାହେଲେ ସେ ବ୍ଲଗ୍ ଯ ଦେଖବ ଯ, ଆଉ ଯେନ୍ ମାନେ ବି ଦେଖି ସାରିଛ, ଦୁବାରା କ୍ଲିକ୍ କର ଆଉ ଦେଖ। ତ ଇନୁ ଇଆଡ଼କେ ମୁଇଁ ବ୍ଲଗ୍ ଭିଡ଼ିଓ ଫୁଲ୍ ଟୁ ଫୁଲ୍ ମାତମି ଆଉ ବନାମି। ତ ତୁମେ ଯେନ୍ ମାନେ ଯେନ୍ତା ମତେ ସପୋର୍ଟ କରୁଥିଲ, ହେନ୍ତା ମତେ ସପୋର୍ଟ କରୁଥ, ଆଉ ତୁମକୁ ମୁଇଁ ହସାବାର୍ ଲାଗି ଅଛେ ନ। ପାରୁଥିବ ପୁରା ବାଦଲ ପାଗ, ମସ୍ତ ସିନେରୀ ପୁରା ମସ୍ତ ଆଉଛେ। ଗୁଟେ ପୁରା ବାଦଲ ପାଗେ ବୁଲବାର୍ ଗୁଟେ ଅଲଗା ମଜା ଆଏ। ଗୁଟେ ନେଚର୍‌ରେ ଗୁଟେ ଏନ୍ତା ଜଙ୍ଗଲ ଭିତରେ ଗୁଟେ ଅଲଗା ଫିଲ୍ ଆଉଛେ। ପୁରା ଗଛ୍ ଖୁଟ୍ ମାନେ ଭରି ହେଇକରି ଅଛେ, ଲଟା ବୁଟା ମାନେ ବି ଜଗି ଗଲାନ, ପୁରା ମସ୍ତ ଲାଗୁଛେ ହେଲା। ବୁଲବାର୍ ଲାଗି ଗୁଟେ ପୁରା ରେକର୍ଡ ଲାଗୁଛେ। ହଉ ଭାଇ, ପୁରା କାଲିଠାନୁ ପୁରା ପାଏନ୍ ପୁରା ଗୁର୍ଧୁ ବର୍ଷୁଛେ ନ, ପୁରା ବହୁତ ନନଷ୍ଟପ୍ ପୁରା ବର୍ଷୁଛେ ନ। ଜୁହାର ଜୟ ମା ସମଲେଇ, welcome to my new Sambalpuri vlog. ତ ଗାଇସ୍, ତୁମେମାନେ କେନ୍ତା ଅଛ? ମୁଇଁ ତ ବହୁତ ଭଲ୍ ଅଛେଁ ଆଉ ଖୁସ୍ ଅଛେଁ। ତ କାଲି ରାତିନୁ ପୁରା ନନଷ୍ଟପ୍ ପାଏନ୍ ବର୍ଷୁଛେ ନ ଆମର୍ ଇଆଡ଼େ। ଆଉ ଦେଖିପାରୁଥିବ, ବର୍ତ୍ତମାନ ଭୁରି ଭୁରି ବି କରୁଛେ, ହେଲା, ଭୁରି ଭୁରି ବି କରୁଛେ। ଆର୍ ପାଏନ୍ ମାନେ ଦେଖିପାରୁଥିବ, ପୁରା ଜମା ହେଇଗଲାନ ଆମର୍ ଛତ ଉପରେ ଇଟା। ସକାଲୁ ସକାଲୁ ଯାଇଛେଁ ଆର୍ ରାତି ଏନ୍ତା ପାଏନ୍ ବର୍ଷିଛେ ଯେ ଖାଲ୍ ମାନେ ପୁରା ପେକୁନ୍ ହେଇଯାଇଛେ। ଆଉ ପାଏନ୍ ପୁରା କେନ୍ତା ଜମା ହେଇଯାଇଛେ ଦେଖ, ମୁଇଁ ଭିଡ଼ିଓ କ୍ଲିପ୍ ନେଇଛେଁ। ହଉ ଭାଇ, ପୁରା କାଲିଠାନୁ ପୁରା ପାଏନ୍ ପୁରା ଗୁର୍ଧୁ ବର୍ଷୁଛେ ନ, ପୁରା ବହୁତ ନନଷ୍ଟପ୍ ପୁରା ବର୍ଷୁଛେ ନ। ଆର୍ ଦେଖ, ଭୁର୍ ଭୁର୍ କରୁଛେ ତେଲ୍ ବି। ପାଏନ୍ ପୁରା ଏତେ ଦୂର୍ ଅଣ୍ଟି ଯାଇଥିଲା ନ, ହେଲେ ପାଏନ୍ ବର୍ଷିଥିଲା ଯେ ହେତେ ଦୂର୍ ହେଇଗଲାନ। ପାଏନ୍ ବି ଭୁରି ଭୁରି କରୁଛେ ତେଲ୍, ଦେଖିପାରୁଥିବ। ସକାଲ ପାଏଲା କି ନି ପାଏଲା ମଛୁଆଲ ଗୁଟେ ମାଛ୍ ମାରି ଆଏଲାନ, ଦେଖିପାରୁଥିବ ଗାଇସ୍। ଆଉ ଆମର ଇ ବ୍ରିଜ୍ କେତେବେଲେ କମ୍ପ୍ଲିଟ୍ ନି ହେଇପାରବା, ରାସ୍ତା ପୁରା ବହୁତ ଖରାପ ହେଇଛେ। ଇନୁ ପୁରା ଦେଖିପାରୁଥିବ, ଇ ଏତେ ଦୂର୍ ତକ୍ ପୁରା ଖରାପ ହେଇଛେ। ଆଉ ଇ ତଲେ ଆନା ଜାନା ହଉଛନ୍ ସଭେ। ଆଉ ଇ ରାସ୍ତା ଦେଖିପାରୁଥିବ ପୁରା ବେକାର ଆଏ, କାଁ ହେଲା ଯେ କି ପୁରା କାଦଲ ଚିକର ବହୁତ, ପୁରା ଲୋକ୍ ପୁରା ବହୁତ ଆକ୍ସିଡେଣ୍ଟ ହଉଛନ୍। ଦେଖିପାରୁଥିବ ପୁରା ବହୁତ ସ୍ଲିପ୍ ହେସି, ଯିଏ ବି ଆଉଛ ଇ ରୋଡେ ଦେଖିକରି ଟିକେ ଯିବ, ନି ହେଲେ ତୁମେ ବି ପଡ଼ବ। ହଁ ତ ହେ ଠାନର୍ ମାଛ୍ ସବୁ ପୁରା ଗୁଟ୍ ଗୁଟ୍ କରି ଇନକେ ପୁରା ଚଘି ଯାଉଛନ୍, ଛୋଟ୍ ଛୋଟ୍ ଟା ବଲ ତ। ଆଉ ଫ୍ରେଣ୍ଡସ୍, ହେନ ଗୁଟେ ଡଙ୍ଗରଟେ ଥିଲା, ବର୍ତ୍ତମାନ ପୁରା ଇହାଦେ ନି ଦିଶବାର୍। ତ ବାଦଲରେ ପୁରା ଢାପି ହେଇଯାଇଛେ, ପୁରା ଟୋଟାଲି ନି ଦିଶବାର୍। ତୁମର ଘରେ ଚାହା ବନାଲ ନ? ଆମର ଘରେ ଚାହା ବନାଲୁ ନ। ଚାଲ୍ ସେ ଟିକେ ଦେବୁ ପିଇମି। ଆମର ଘରେ ବନାମୁ ତ ଚାହା ଇହାଦେ। ଆଉ ଗାଇସ୍, ତମକୁ ଗୁଟେ ଜିନିଷଟେ ଦେଖଉଛେଁ, ତ ଚାଲ ଦେଖମା, ମୁଇଁ ତମକୁ ଦେଖାବାର୍‌କେ ଯାଉଛେଁ। ଚାଲ, ତୁମେ ଯେ ଯେ ନୂଆ ହେଇକରି ଆଇଛ, ସବସ୍କ୍ରାଇବ୍ କରିଦିଅ। ତ ଚାଲ ଦେଖିଯିମା ସେ ଜିନିଷଟି। ଇ ଭିତରେ ଅଛେ, ତ ଚାଲ ମୁଇଁ ତମକୁ ଦେଖଉଛେଁ। ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। ଦେଖିପାରୁଥିବ ଗୁଣ୍ଡଚା ଛୁଆ ଗୁଟେ, ଇଟା ମୋର୍ ସାଙ୍ଗ ଗୁଟେ ପୋଷିଛେ। ଦେଖ, କିତନା କ୍ୟୁଟ୍ ଟା ଗୁଟେ ହେଲା। ଇ ପୁରା ଭଲ୍ ପୋଷ୍ ମାନସି, କିତନା ଗଜବ୍ ଟା ଗୁଟେ। ତ ଫ୍ରେଣ୍ଡସ୍, ମୁଇଁ ପଲେଇ ଆସିନି ନ ଗାଧି, ଗୁଟେ ଜଙ୍ଗଲ ଭିତରେ ଗାଧି ଆସିଛେଁ। ଆଉ ଦେଖିପାରୁଥିବ ପୁରା ବାଦଲ ପାଗ, ମସ୍ତ ସିନେରୀ ପୁରା ମସ୍ତ ଆଉଛେ। ତ ଦେଖିପାରୁଥିବ ଚାରିଆଡ଼େ ପୁରା ଡଙ୍ଗର ହେଲା, ଚାରିଆଡ଼େ ପୁରା ଡଙ୍ଗର ଦେଖ, ଚାରିଆଡ଼େ, ଏ ଆଡ଼େ ଦେଖ, ପୁରା ଚାରିଆଡ଼େ ଡଙ୍ଗର। ଆଉ ସକାଲେ ଇ ଡଙ୍ଗର ପୁରା ନି ଦିଶଥାଇ। ଗୁଟେ ପୁରା ବାଦଲ ପାଗେ ବୁଲବାର୍ ଗୁଟେ ଅଲଗା ମଜା ଆଏ। ଗୁଟେ ନେଚର୍‌ରେ ଗୁଟେ ଏନ୍ତା ଜଙ୍ଗଲ ଭିତରେ ଗୁଟେ ଅଲଗା ଫିଲ୍ ଆଉଛେ। ପୁରା ଗଛ୍ ଖୁଟ୍ ମାନେ ଭରି ହେଇକରି ଅଛେ, ଲଟା ବୁଟା ମାନେ ବି ଜଗି ଗଲାନ, ପୁରା ମସ୍ତ ଲାଗୁଛେ ହେଲା। ବୁଲବାର୍ ଲାଗି ଗୁଟେ ପୁରା ରେକର୍ଡ ଲାଗୁଛେ। ତ ଆମେ ବର୍ତ୍ତମାନ ଯିମା ସେଆଡ଼େ ଗାଧି, ସାଡ଼େ ଗୁଟେ ଖୁଦାନଟେ ଅଛେ, ଯେନ୍ଟା ପଥର ପଥରରେ ତିଆରି ହେଇଛେ, ତ ସାଡ଼େ ଗାଧି ଯିମା। ତ ଯଉଁ ଆଗକେ ମିଲୁଛେଁ। ଦେଖିପାରୁଥିବ ଡଙ୍ଗରି ଅଛେ, ଡଙ୍ଗରି ପାଖେ ଖୁଦାନ। ତ ଇନ ଆମେ ଗାଧମା। ନେଚର୍ ଗଜବ ପୁରା ଅଛେ। ତାର୍ ସାଙ୍ଗେ ସାଙ୍ଗେ ଭିଉର ମଜା ନେମା ଆଉ ଗାଧମା ଇନୁ। ହଁ, ତ ଆଜିର ଭିଡ଼ିଓ ଇନୁ ଏଣ୍ଡ କରୁଁ। ଭଲ୍ ଲାଗିଛେ ବେଲେ ଲାଇକ୍, କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ ଠୁକ। मिलते हैं ନେକ୍ସଟ ବ୍ଲଗ୍‌ରେ। ଜୟ ହିନ୍ଦ, ଜୟ ମା ସମଲେଇ, ଜୟ କୋଶଲ।